ଯେ ମା ମୋର୍ ଡାକ୍ ଶୁନଲେ କାଏଁ ଗୋ ମାମୁ? କିଏ? ମା ମୋର୍ ଡାକ୍ ଶୁନଲେ କାଏଁ ବୋଲୁଛେ। ଏ ଭଗବାନ। ହଏ ଗୋ। ଏ ମା, ଶୁଣବେ ପୁତା, ନେଇ ଶୁଣବାର ତା। ନେଇ ଶୁନବାର? ହଁ। ଯେ ବାବା ଶୁନଲେ କି ନେଇ ଗୋ? ବାବା ଫେର୍ ନେଇ ଶୁଣବାର, ଶୁଣବେ। ସତେ ଗୋ ମାମୁ? ହଁ। ମା କେନ୍ତା ଡାକଲେ ଆର୍ ମୋର୍ ଡାକ୍ ଶୁନବେ ବୋଲୁଛେ? କେନ୍ତା ଡାକଲେ ମୋର୍ ଡାକ୍ ଶୁନବେ ଗୋ ମାମୁ? ହଏ ଗୋ। ଏ ମା, ଭଗବାନକେ ଟିକେ ଭଲ୍ କରି ରସେଇ ବସେଇ କିନା ଡାକ। ସତେ ଗୋ ମାମୁ? ହଏ। ରସେଇ ବସେଇ ଡାକଲେ ସତେ ଶୁନବେ ଗୋ? ଶୁଣବେ, ଶୁଣବେ। ମାମୁ ଗୋ। ଭିତର ମନ୍ଦିରେ ଆସି ହେ ମୁଇଁ ଡାକୁଛେଁ ବସି। ଆଚ୍ଛା। ନି ମା ବୋଲି ଧର ଚେତନା। ହି ମା ଗୋ ମୋର୍ ମାଣେଶ୍ୱରୀ ମା। ହି ମା ଗୋ। ହି ମା ଗୋ ମୋର୍ ମାଣେଶ୍ୱରୀ ମା। ହି ତୋର୍ ମନ୍ଦିରେ ଆସି ହେ ମୁଇଁ ଡାକୁଛେଁ ବସି। ହି ତୋର୍ ମନ୍ଦିରେ ଆସି ହେ ମୁଇଁ ଡାକୁଛେଁ ବସି। ମା ବୋଲି ଧର ଚେତନା। ମା ଗୋ ମୋର୍ ମାଣେଶ୍ୱରୀ ମା। ଇ ମା ଗୋ, ମା ଗୋ ମୋର୍ ମାଣେଶ୍ୱରୀ ମା। ମାମୁ ଗୋ, ଯେ ମା ଶୁନୁଛନ୍ କାଏଁ ଗୋ? ଏ ମା, ଶୁଣବେ ପୁତା। ସତେ ଗୋ? ଆଗୋ ମାମୁ। ହେ ତୁଇ ତ ମା ଗୋ ଜଗତ ଜନନୀ ଇଷ୍ଟ ଦେବୀ ମହାମାୟା। ଦୁଃଖର୍ ବେଲେ ସାହା ହେବୁ ମା, କରିଥିବୁ ଦୟା। ତୁଇ ତ ମା ଗୋ ଜଗତ ଜନନୀ ଇଷ୍ଟ ଦେବୀ ମହାମାୟା। ଦୁଃଖର୍ ବେଲେ ସାହା ହେବୁ ମା, କରିଥିବୁ ଦୟା। କରୁଣା ମାଗି ହେ ମୁଇଁ ଆସିଛେଁ ଧାଇଁ। ମା ତୋର୍ କରୁଣା ମାଗି ହେ ମୁଇଁ ଆସିଛେଁ ଧାଇଁ। ମା ବୋଲି ଧର ଚେତନା। ଇ ମା ଗୋ ମୋର୍ ମାଣେଶ୍ୱରୀ ମା। ଇ ମା ଗୋ, ମା ଗୋ ମୋର୍ ମାଣେଶ୍ୱରୀ ମା। ମାମୁ ଗୋ। ଯେ ମା ଶୁନଲେ କାଏଁ ଗୋ? ସତେ ଗୋ? ଯେ ମାମୁ ଗୋ, ଯେ ମା ମୋର୍ ଡାକ୍ ଶୁନଲେ କି ନାଇଁ ବୋଲୁଛେଁ। ଓ ପୁତା। ମା ମୋର୍ ଡାକ୍ ଶୁନଲେ କି ନାଇଁ ଗୋ ମାମୁ? ଇନ ରହବା ନି ନାଇଁ। ମାମୁଁ ଗୋ। ଓ। ମାମୁଁଟା ଶୁନଲେ କି ନି ବୋଲୁଛେ ମାମୁଁ। କେ? ମା ଗୋ। ଏ ମାମା ତ ନେ ଶୁନଲେ ପୁତା। ସତେ ଗୋ? ହଁ। ହଁ। ହଁ, ଏ ଦବାଟା ଆଜ୍ଞା। ଜଲଦି ଦିଅ ଆରେ, ଚାଲ। ନାଇଁ, ନାଇଁ, ଗହଲି ନାଇଁ ମାମୁଁ। ନାଇଁ, ନାଇଁ, ହେନ୍ତା ଡିଷ୍ଟର୍ବ ନାଇଁ। ମାମୁଁ ଗୋ, ସେ ଆମର ଦାଦା ଜଣେ ଗୋ ମାମୁଁ, ବାଣୀ କଲାର ମନ ଦହି ଗୀତ ଗୁଟେ ଦେଇଛନ୍ତି, ଦକ୍ଷିଣ ତାକୁ ଭଲସେ ରଖିଥ ବୋଲନ୍ ଦେବାର। ହରି ବୋଲ। ମା ଦୁଆସନ ତାକୁ ଭଲସେ ରଖିଥ ବୋଲନ୍ ଦେବାର। ହରି ବୋଲ ପୁତା। ଆଉ ଥରେ ଗୋ ମାମୁଁ। ହଁ। ମାମୁଁ ଗୋ, ଯେ ତାହେଲେ ମା ନାଇଁ ଶୁନଲେ, ମା ସାଙ୍ଗେ ସାଙ୍ଗେ ବାବା ବି ଅଛନ୍ ଗୋ ମାମୁଁ। ହଁ, ବାପାକେ ଖାଇ ଡାକ, ବାପା। ଯଦି ମାକୁ ଡାକବ, ବାପାକେ ନାଇଁ ଡାକବ, ମା ବାପା ମନ ଦୁଃଖ ନାଇଁ କରବେ କାଁ ବୋଲୁଛେ? କରବେ ପୁତା। ସତେ ଗୋ, ଦୁଇ ଲୋକର ହେଲା ଗୁଟେ ଜୀବନ ଗୋ ମାମୁଁ। ଓଏ। ଜଣେକେ ଡାକି ଜଣେକେ ନାଇଁ ଡାକିଲେ ମନ ଦୁଃଖ କରସନ୍ ଗୋ ପିଲା। ତାର ମା, ତାର ବାପାକେ, ତାର ମାକେ ଡାକଲା, ମଟନ ଭାତ ଦେଲା, ମୋକେ ଫୋନ ଗୋଟେ ବି ନାଇଁ କଲା। ହଏ ଗୋ ମାମୁଁ ଗୋ। ଓ! ଯେ ତୁମର ଛୋଟା ଧର ଗୋ ମାମୁଁ। ଆଗୋ ମାମୁଁ। ହି ପୂଜା ଫୁଲା, ହି ଘେନା କର ଠାକୁର, ହି ତୁମ ବିନା ହି ମତେ ଲାଗେ ଅନ୍ଧାର। ହି ପୂଜା ଫୁଲା, ହି ଘେନା କର ଠାକୁର, ହି ତୁମ ବିନା ହି ମତେ ଲାଗେ ଅନ୍ଧାର। ମାମୁଁ ଗୋ, ଆର୍ କାଣା ଅଛେ ଜାନିଛ କେଁ ଗୋ ମାମୁଁ? ବାବା ଚକ୍କର ଫିକି ହେବ ବୋଲୁଛେ। ମାମୁଁ ଗୋ, ହି ପୂଜା ଫୁଲା, ହି ଘେନା କର ଠାକୁର, ହି ତୁମ ବିନା ହି ମତେ ଲାଗେ ଅନ୍ଧାର। ମାମୁଁ ଗୋ, ବାବା ଗୁଟେ କାନ ଡେରଲେ ନା କେଁ ଗୋ? ହେଁ? ବାବା ଗୁଟେ କାନ ଡେରଲେ ନା କେଁ ଗୋ? ହଁ, ଗୁଟେ କାନ ଡେରଲେ ନା, ଡେରଲେ ନା। ସତେ ଗୋ। ଓଏ। ମାମୁଁ ଗୋ, ହି ଧୀପ ଦୀପ ରଖିଛି ସଜାଡ଼ି, ମୋର ପାଖକୁ ଆସ ଦଉଡ଼ି। ଧୀପ ଦୀପ ରଖିଛି ସଜାଡ଼ି, ମୋର ପାଖକୁ ଆସ ଦଉଡ଼ି। ହି ଘେନା କର ହେ ବାବା ଭୋଲା ଶଙ୍କର, ହି ତୁମ ବିନା ହି ମତେ ଲାଗେ ଅନ୍ଧାର। କେ? ଏ ମା, ବାବା ତ ଇହାଦେ ସେଣ୍ଟର ହେଇଛନ୍ ପୁତା। ସତେ ଗୋ? ମାମୁଁ ଗୋ। ତାହେଲେ ବାବା ସେଣ୍ଟର ନେ ଅଛନ୍ ବଡ଼। ହଏ। ଯେ ମାମୁ ଗୋ, ହଁ। ବାବାକୁ ଡାକଲି, ବାବା ନାଇଁ ଶୁନଲେ ଗୋ ମାମୁ। ହଁ। ମାକୁ ଡାକଲି, ମା ଫେର୍ ନାଇଁ ଶୁନଲେ। ନାଇଁ ଶୁନଲେ। ଇହାଦେ ଆର୍ କାଣା କରମି, ଯାଏସି ନ ବୋଲୁଛେ ଗୋ। ହଁ, ଏ ଯିବାଟା ସାର୍ ଆର୍ କେ। ସତେ ଗୋ ମାମୁ। ଯାଏସି ନ ତାହେଲେ ଗୋ ମାମୁ। ହଁ, ଯ ପୁତା ଯ। ଓଏ ଗୋ, ସିନି ନିନି। ସିନି ନିନି। ମା, କାଁ ହେଲା ଯେ ସିନି ନିନି ବୋଲଛ? କାଁ ହେଲା ଯେ? ଏ ମା, ବେଟା ରେ, ନି ଆବୁ। କାଁ ହେଲା ଯେ? ବୋଇଲେ ତୋର JCB ସଙ୍ଗେ CD deluxe କେ ଜୁଝାବୁ ବେଲେ ମୋର୍ କ୍ଲଚ୍ ପ୍ଲେଟ୍ ଉଡ଼ି ଗଲେ ଗଲାନି କେ। ମା, କାଁ ହେଲା ଯେ ସେ ପଛାଡୁ ଡାକସ? ଏ ମା, ଏଲୋ ଗଲ, ବନେ କଲ, କରୁଛେ ତମକେ ମୁଇଁ, ହଁ। ମା, ହଁ ବେଲେ କାଣା ଗୋ? ଜୁହାର ଗୋ। ସତେ ଗୋ। ହଏ। ମା, ଭଲ। ବୋଇଲେ ଇ ରାତ ବେଲା କେଇଁ ବୁଲୁଛ ବୋଲୁଛେ? ମାମୁ ଗୋ, ରାତ ବେଲିଆ କାଇଁ ବୁଲୁଛ ବଲସ କାଏଁ? ମୁଇଁ ବାବାର ସେବା କରି ଆସିଥିଲି ଗୋ ମାମୁ, ବାବାର ମନ୍ଦିର କେ। ଓ, ମନ୍ଦିର କେ? ହଏ, ହଏ। ବୋଇଲେ ଇ ରାତ ବେଲା କେ କରି ଆସ? ଇନେ ନାଇଟ୍ ୱାଚର କାମ କରସୁ କେ? ଏ ମା, ହେନ୍ତା ନାଇଁ ସେ ଗୋ ମାମୁ। ହଏ। ଇ ବାବାକୁ ମୁଇଁ ରାତ ବେଲିଆ ଡାକଲେ ଏକା ମୋର୍ ଡାକ ଶୁନସନ୍ ଗୋ। ଓ, ହେଥିର୍ ଲାଗି ଆଜି ଶୁନବେ ବୋଲିକରି ଆଗେ ଆଗେ ପଲେଇ ଯାଇଥିଲି, କାଁ କରବ? ଇଟା ପୂଜା କରି? ହଏ ଗୋ। ଯେ ମା, ପୂଜା କଲ ନା? ହଏ ଗୋ ମାମୁ। ଇ ଭଗବାନ ଶୁନଲେ? ମା, ମୋର୍ ଡାକ ତ କାଁ ହେଲା ଯେ ମୁଲୁ ମୁଲୁ ନାଇଁ ଶୁନୁଛନ୍। ଏ ମା, ନାଇଁ ଶୁନଲେ? ହଏ ଗୋ। ତାହେଲେ ଏକ କାମ କର। କାଏଁ କାମ ଗୋ ମାମୁ? ଏ ତମର ନାଁ ଗାଁ ପରିଚୟ ପତ୍ର ଟିକେ କହି କରି ଯାଅ। ଏ ମା, ତୁମେ ମୋର୍ ନାଁ ଗାଁ କାଣା ପାଇଛ ଗୋ ମାମୁ? ମୁଇଁ ପେସି କେଁ? ହଏ ଗୋ। ମୁଇଁ ପେମି। ଆର୍ କାଣା? ହଁ। ନାଁ ଗାଁ କହବ ବେଲେ ତମେ ପେବ। ମା, କାଣା ଗୋ? ହେନ୍ତି ଫେର୍ ମନ୍ଦିର ଆଏଲ। ହଁ। ଭଗବାନ ତ ନାଇଁ ଶୁନଲେ। ନାଇଁ ଶୁନଲେ। ନାଁ ଗାଁ କହବ ବୋଲେ ତମର ନାଁରେ ମୁଇଁ ଅନଲାଇନ କରମି। ମା, କାଣା ଅନଲାଇନ କରବ ଯେ ଗୋ ପିଲା? ଅନଲାଇନ କରି ବସନି ବେଲେ ସରକାର ତମକୁ ସୁବିଧା କରବେ। କାଁ ସୁବିଧା ଯେ? ଏ ମା, ସେଟା ଦେବେ ଗୋ। ସେଟା ବେଲେ? ସେ ସୁଭଦ୍ରା ଯୋଜନା। ସତେ ଗୋ। ହଏ। ମାମୁ ଗୋ, ପ୍ରଥମେ ଗୁରୁ ଦ୍ୱିତୀୟରେ ବେଦ ବସନ ଗୋ ମାମୁ। ଗୁରୁ ନଥିଲେ ଅର୍ଜୁନ କାଇଁ ପାଇବ ତତ୍ତ୍ୱ ଜ୍ଞାନ ବସନ ଗୋ ମାମୁ। ମାମୁ ଗୋ, ଗୁରୁ ବିନା ଯେ ହାଟ ଗୋ ମାମୁ। ଆରୁ କଉଡ଼ି ବିନା ହାଟ। କଉଡ଼ି ବିନା ହାଟ। ବିନ ପଇସା ବଜାର ଯିବ ଗୋ ମାମୁ। ଆର୍ ଝୁରି ଚିଙ୍ଗିଡ଼ି ଚୁରାଲେ ମାର୍ ନାଇଁ ଖାଇବ। ଆଗୋ ମାମୁ, ତାହେଲେ ପ୍ରଥମେ ଗୁରୁଟା, ଆମେ ଗୁରୁ ବିଷୟରେ କିଛି ଶିଖିଛୁ, ଗୁରୁ ଆମକେ ଶିଖେଇଛେ ବୋଲି କରି ଇ ଗାଁ ସେ ଗାଁ ଆମେ ଦେଖି ବୁଲୁଛୁ। ଓହେ! ପ୍ରଥମେ ଗୁରୁଟା ଟିକେ ଦେମା ଗୋ ମାମୁ। ହଁ, ହଁ, ପ୍ରଥମେ ଗୁରୁଟା ଟିକେ ଦିଅ। ମାମୁ ଗୋ, ଏ ହୋଏ ଗୋ ମାମୁ ଗୋ। ହେ ଶୁଣି ଯା ଗୋ ଗୁରୁ ପରିଚୟ। ହି ଲକ୍ଷ୍ମଣ ବୋଲି ଗୁରୁ ମୋର, କେ ଗାଁରେ ତାଙ୍କର ଘର। ହେ ଶୁନ୍ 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 ଢୁଲିଆ ମାମୁ ଗୋ ମୋର। ହଏ ଗୋ ମାମୁ ଗୋ। ହଏ ଗୋ ମାମୁ ଗୋ। ହେ ଶୁନି ଯା ଗୋ ଗୁରୁ ପରିଚୟ। ହି ଲକ୍ଷ୍ମଣ ବୋଲି ଗୁରୁ ମୋର, କେ ଗାଁରେ ତାଙ୍କର ଘର। ଶୁନ୍ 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 ଢୁଲିଆ ମାମୁ ଗୋ ମୋର। ହି ଲକ୍ଷ୍ମଣ ବୋଲି ଗୁରୁ ମୋର, କେ ଗାଁରେ ତାଙ୍କର ଘର। ଶୁନ୍ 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 ଢୁଲିଆ ମାମୁ ଗୋ ମୋର। ଭାଞ୍ଜି କେ ବୋଲୁଛେ। କାଏଁ ବୋଲୁଛେ, କାଏଁ ବୋଲୁଛେ? ଏ ଶିବ ପୂଜା ପାଗଲା ଲୋକ। ହଁ। ଏ ଶିବ ପୂଜା ପାଗଲା ଲୋକ। ହଏ। ଏ କେଇ କରି ମନ୍ଦିର ବି ପଡୁ। ହଁ। ଏ ଭାଞ୍ଜି ଚିଙ୍ଗିଡ଼ି ବାଜି ଛପ। ସତେ। ଏ ମନେ କରି ମାନି ଯିବୁ ପୁଣି। ମା ତୁମେ। ଆଗୋ ମାମା। ହେ, ପଟା ତ ପଟା ଧର ଫୁଲାଲିଆ ପନ୍ତେ ଗୋଟା କେନ୍ତି ଗୋଠାମି। ଇ ପଟା ତ ପଟା କୁର୍ଲୁ ପଟା ଧର ଫୁଲାଲିଆ ପନ୍ତେ ଗୋଟା କେନ୍ତି ଗୋଠାମି। ତୁମର ଏନ୍ତା ଢୁଲିଆ ପାଲିଆ କେ ଗୋ ମାମା, ମୋର ଖାକେ ଚେକାମି। ଏ ମା, ମୁଇଁ ଫେର୍ ଚେପେଇ ହେବାଟା ହେତି। ହଁ। ନେଇ ବୋଲି ମାନେ ନି। ମଗର କି ତମର ହେ ଖାଁକ ତଲେ ଯେନ୍ ସେନେରି ବାରୁଛେ ପୁତା। ହଁ। ସତେ ଗୋ, ମାମୁ ଗୋ। ଇଟା କାଁ ସେଣ୍ଟ ମାରି ଆସନି ଗୋ? ମା, ଇଟା କାଁ ଗୋ? ହଁ। ଇଟା ଫଗ୍ ସେଣ୍ଟ ଗୋ ମାମୁ। ଓ, ଫଗ୍ ତ ମାରି ହେଲେ ଫଗ୍ ତ ହେନ୍ତି ନି ପୁତା। ସତେ ଗୋ। ଫଗ୍ ବତାସି ନା ତାର। ଗୋ। ହେ ହଏ ଗୋ ମାମୁ ଗୋ। ହଏ ଗୋ ମାମୁ ଗୋ। ଏ ଶୁଣି ଗୁରୁ ମୋର, କେ ଗାଁରେ ତାଙ୍କ ଘର, ଶୁନ୍ ଶୁନ୍ ସୁଣ୍ଡୁଲିଆ ମାମୁଁ ଗୋ ମୋର। ଲକ୍ଷ୍ମଣ ବଳି ଗୁରୁ ମୋର, କେ ଗାଁରେ ତାଙ୍କ ଘର, ଶୁନ୍ ଶୁନ୍ ସୁଣ୍ଡୁଲିଆ ମାମୁଁ ଗୋ ମୋର। ମାମୁଁ ଗୋ, ଇ ବେଦ ବିଦ୍ୟା ସେଇ ନ ଜାଣେ କିଛି, ହାଡ଼ି ପାକୁଲାରେ ଜନ୍ମ ଗୋ ତାହାର। ଇ ବେଦ ବିଦ୍ୟା ସେଇ ନ ଜାଣେ କିଛି, ହାଡ଼ି ପାକୁଲାରେ ଜନ୍ମ ଗୋ ତାହାର। ହଏ ଗୋ ମାମୁଁ ଗୋ। ଜାଗ ଗୁରୁ ପରିଚୟ। ଲକ୍ଷ୍ମଣ ବଳି ଗୁରୁ ମୋର, କେ ଗାଁରେ ତାଙ୍କ ଘର, ଶୁନ୍ ଶୁନ୍ ସୁଣ୍ଡୁଲିଆ ମାମୁଁ ଗୋ ମୋର। ଲକ୍ଷ୍ମଣ ବଳି ଗୁରୁ ମୋର, କେ ଗାଁରେ ତାଙ୍କ ଘର, ଶୁନ୍ ଶୁନ୍ ସୁଣ୍ଡୁଲିଆ ମାମୁଁ ଗୋ ମୋର। ସତେ? ଏ, ଲୋହାର ଲଗେ ମିର୍ଚା ଜଗେ ଘଏଁ ତାରେ ନିମ। ହଁ। ଏ, ତୁମର ଏନ୍ତା ନନି ମାନେ କେ ଘେନି ଦେସି ଧର୍ମ। ଲାଜ ନାଇଁ। ଏ ହେ, ଖୁସା ଜଲ୍ଦି ପଇସା ଖୁସା ଜାନି ଅନେ। ଅନେ। ଏ, ତୁତେ ନୁରୁ ଥିଲେ ନନି ଆମର ଗାଁ ଜଣେ। ମାଇ, କେନ୍ ଗାଁର ବଏଲ ଗୋ? ଆମର ଇ ଗାଁ। ଇ ଗାଁ। ଆମପାଲି କି କ୍ୟାଁପାଲି? ତେତେଲ ଖୁଟି ଗୋ ମାମୁଁ। ଇ ତୁମର ତେତେଲ ଖୁଟି। ମାଇ ମାନେ ଏନ୍ତା ଲାଗୁଥିବେ ନା ଗୋ, ମୁନ ମୁନ। ନାଇଁ ଗୋ, ସେମାନେ ନାଇଁ, ସେ ଶୁକ୍ରୁର ବାପା। ମାମୁଁ ଗୋ, ମୁଇଁ ତ ହେନ୍ତାଟା ଖୋଜୁଛେ ଗୋ ମାମୁଁ। ହେ, କୁକୁରା ଚରଲା ଖେତେ ଗୋ ମାମୁଁ, କୁକୁରା ଚରଲା ଖେତେ। ଇ କୁକୁରା ଚରଲା ଖେତେ ଗୋ ମାମୁଁ, କୁକୁରା ଚରଲା ଖେତେ। ଆର୍ ବାଛି ବାଛି ମନୁଷ କରମି ତେତେଲ ଖୁଟିର ପିଲା ମାନକେ ଗୋ ମାମୁଁ, ମୋର ଇ ଜୀବନ ଥିଲା ପତେ। ଏ ମା, କେତେ ଦିନ? କେତେ ଦିନ ଜୀବନ ଥିବା ଯେ? ପଛେ ତ ୟା କୁକୁର ଯେ ଶୁଙ୍ଗେନି, ମାକର ଯେ ଡୁଙ୍ଗେ, ୟା ଡନ ମଛି ଦୁରାବା, ମଛି ଦୁରବ। ମାମୁଁ ଗୋ, ଆଜକାଲ ବୁଢ଼ାକେ ଦେଖ ଯେ ହେ ପ୍ୟାର, ପିଲାକେ ଦେଖ ଯେ ହେ ପ୍ୟାର ଗୋ ମାମୁଁ। ଆଜକାଲ ଏନ୍ତାଟା ଗୁଟେ ହେଲେ ବି ହେଲାନ। ଆସ ନି ଗୋ ଜିମା। ଆସ ନି ଗୋ ବୁଆ। ଛାଡ଼ି ଦେବି। ସତେ ଗୋ। ମାମୁଁ ଗୋ, ହି ଲକ୍ଷ୍ମଣ ବଳି ଗୁରୁ ମୋର, କେ ଗାଁରେ ତାଙ୍କ ଘର, ଶୁନ୍ ଶୁନ୍ ସୁଣ୍ଡୁଲିଆ ମାମୁଁ ଗୋ ମୋର। ହି ଲକ୍ଷ୍ମଣ ବଳି ଗୁରୁ ମୋର, କେ ଗାଁରେ ତାଙ୍କ ଘର, ଶୁନ୍ ଶୁନ୍ ସୁଣ୍ଡୁଲିଆ ମାମୁଁ ଗୋ ମୋର। ମାମୁଁ ଗୋ। ଓ। ଯେ ତାହେଲେ ମୋର୍ ଗୁରୁ ପରିଚୟ ହେଲା କେଁ ବୋଲୁଛେ? ଏ ମା, ତମର ଗୁରୁଟା ହେଲା ବୋଲେ ଇହାଦେ ତମର ନିଜରଟା ଘାଇ। ମା, ଇହାଦେ ମୋର୍ ନିଜରଟା। ଓହୋ। ମୋର୍ ନିଜରଟା ନାଇଁ କହିଲେ କାଣା ହେବା ଯେ ଗୋ ପିଲା? ଏ ମା, ହେଟା ଆରୁ କାଁ ହେବା କେନୁ? ମାତ୍ର ଲୋକେ ବିନା ମିଠା ହେଇଥିବା ଗା ବୋଲବେ। ସତେ ଗୋ ମାମୁଁ। ମାମୁଁ ଗୋ, ତାହେଲେ କହିବାକେ ପଡବା ବୋଲ। ଓଏ, ଓଏ। ମାମୁଁ ଗୋ, ହିନା କହ ବୋଲି କହୁଛ ମାମୁଁ ଗୋ। ହି ଶୁଣି ଜାନାଟା ମାର। ହେ ମାମୁଁ ଗୋ। ଶୁନ୍। ହି ସପନା ନାଟା ମୋର। ମାର ଗୋ ବୁଆ। କଲେ କଲେ ମାର, କଲେ କଲେ। କଲେ କଲେ ମାରବ ଗୋ। ମାରବ ବେଲେ ବି କଲେ କଲେ ମାରବ। ସତେ। ମାମୁଁ ଗୋ, ହିନା କହ ବୋଲି କହୁଛ ମାମୁଁ ଗୋ, ଶୁଣି ଜାନାଟା ମାର। ଥରେ ଥରେ ରିସମି ହେସି। ସତେ ଗୋ। ହଁ। ମାମୁଁ ଗୋ, ଇ ପନ୍ ଲାଗରାଇ ମୋର୍ ଘର ପୋଷମର ଟେପନ୍ ଥାନା ଟେକେ ଗାଁର। ଇ ବ୍ଲକ ମୋର୍ ଭବାନୀପାଟଣା, ଜିଲ୍ଲା ମୋର୍ କଳାହାଣ୍ଡି, ଇତେ କହେମି ଥରକେ ଥର। ଇ ପନ୍ ଲାଗରାଇ ମୋର୍ ଘର ପୋଷମର ଟେପନ୍ ଥାନା ଟେକେ ଗାଁର। ଇ ବ୍ଲକ ମୋର୍ ଭବାନୀପାଟଣା, ଜିଲ୍ଲା ମୋର୍ କଳାହାଣ୍ଡି, ଇତେ କହେମି ଥରକେ ଥର। ଇ ନା କହ ବୋଲି କହୁଛ ମାମୁଁ ଗୋ, ଶୁଣି ଯା ନାଁଟା ମୋର। ଇ ନା କହ ବୋଲି କହୁଛ ମାମୁଁ ଗୋ, ଶୁଣି ଯା ନାଁଟା ମୋର। ହେ ମାମୁଁ ଗୋ, ସପନା ନାଁଟା ମୋର। ହେ ମାମୁଁ ଗୋ, ସପନା ନାଁଟା ମୋର। କାଏଁ ବୋଲୁଛେ, କାଏଁ ବୋଲୁଛେ? ହଁ, ହଁ। ସତେ? ହଁ, ହଁ। ଏ ଦମନା ସାପର ମୁଡ଼ି ଚାପଟା। ସତେ? ଏ ଧୂପ ଖଣେ ଦେଲେ କହରୁଥିତା। ହଁ, ହଁ। ଏ କେ ଡୁକ୍ ଡୁକ୍ ଦେଖସୁ ମତେ। ହଏ। ଏ ପିଲାର ମନ ନି ଲାଗବା ତତେ। ସତେ? ଏ ସିଲାଟି, ସିଲାଟି। ସିଲାଟି। ଏ କରି ଖେଲା ଲାଠି। ହଁ। ଏ ମା। କାଣା ତଲକୁ ଥିସି, ତଲକୁ ଥିସି ବଲସ ଗୋ ମାମୁଁ? ତଲକୁ ଥିସି ଛାତି ବଲସି। ସତେ ଗୋ ମାମୁଁ ଗୋ, କାଣା ଅଛେ ଜାନିଛ ଗୋ ମାମୁଁ? ହେ, ଲେସୁନ ପତା ଠିଆ ଠିଆ, ମାଖନ ପତା ତଲକେ। ହି ଲେସୁନ ପତର ଠିଆ ଠିଆ, ମାଖନ ପତର ତଲକେ। ନୂଆ ମେଜି ଭଲ ପାଇଲ ଗୋ ମାମୁଁ, ଇ ଭୁଲି ଗଲ ଆମକେ। ଏ ମା, ବୁର୍ଲି ଗଲୁ? ଭୁଲି ଗଲ ଗୋ ମାମୁଁ। ଭୁଲିଥିଲେ ଆରେ ତମକେ। ସତେ ଗୋ। ଭୁଲ ନାଇଁ। ମାମୁଁ ଗୋ। ରାଇଟ ନା ଗୋ? ନାଇଁ, ଭୁଲ ନାଇଁ। ହଏ ଗୋ। ହଁ, ହଁ। ମାମୁଁ ଗୋ। ହଁ। ହଁ ଆଜ୍ଞା। ପୁରା ସେମ୍ ଟୁ ସେମ୍ ସେହିପରି ହେବା। ମାମୁଁ ଗୋ। ହି ପନ୍ ଲାଗରାଇ ମୋର୍ ଘର ପୋଷମର ଟେପଲା ଥାନା ଟେକେ ଗାଁର। ହି ବ୍ଲକ ମୋର୍ ଭବାନୀପାଟଣା, ଜିଲ୍ଲା ମୋର୍ କଳାହାଣ୍ଡି, ଇତେ କହେମି ଥରକେ ଥର। ହି ନା କହ ବୋଲି କହୁଛ ମାମୁଁ ଗୋ, ଶୁଣି ଯା ନାଁଟା ମୋର। ହି ନା କହ ବୋଲି କହୁଛ ମାମୁଁ ଗୋ, ଶୁଣି ଯା ନାଁଟା ମୋର। ହେ ମାମୁଁ ଗୋ, ସପନା ନାଁଟା ମୋର। ହେ ମାମୁଁ ଗୋ, ସପନା ନାଁଟା ମୋର। ମାମୁଁ ଗୋ। ଓ। ଇ ତୋର ତାଲ ବାଲିର ମୁହଁ କାଁ ହେଲା ଯେ ଗୋ ବୁଆ, ଦେଖୁଛେ ଶୁଖି ଯାଇଛେ ନ ଆଇଲା ବେଲୁ। କେ? ଇ ତୋର ତାଲ ବାଲି ଗୋ, ତାଲ ବାଲି କି ତାଲ ବାଲା ଗୋ ଇଟା? ଏଟା ତାଲ ବାଲି ଏ। ତାଲ ବାଲି। ହଏ। ମା, ହେତି ଲାଗି ତ ତାର ମେଛା ମୁସି ବି ଟିକେ ନାଇଁ ନ। କେ ହଏ। ମାମୁଁ ଗୋ। ଓ। ଯେ ତାହେଲେ ମୋର୍ ନାଁ କାଁ ହେଲା କେ ବୋଲୁଛେ? ଏ ମା, ନାଁ କାଁ ହେଲା ବୋଇଲେ? ହଁ। ଇହାଦେ ତମର ଚାଲି ଚଲନ ରହେଲା। ମୋର୍ ଚାଲି ଚଲନ? ହଏ। ମାମୁଁ ଗୋ। ହଏ। ଚାଲି ଚଲନ ବି କହେବାକେ ପଡ଼ବା। ହଁ, ସେଟା ଫେର୍ କହିବାର ପଡ଼ସି। ସତେ ବୋଲ। ହଁ। ଯେ ତୁମର ଛୋଟଟାକେ ଧର ଗୋ ମାମୁଁ। ନାଇଁ କାନ୍ଦି ଗୋ ମାମୁଁ। ମତେ ଛୋଟ ଛୋଟଟା ନେ ବେଶୀ ୱାନ୍ ଲାଗ୍ସି ଗୋ। ହଏ, ମାମୁଁ ଗୋ, ସେ ଆମର ଦାଦା ଜଣେ ଗୋ ମାମୁଁ। ବାଣୀ କଲାରେ ମନ ଦହିକ ସେ ଗୁଟେ ଦେଇଛନ୍ତି, ଦକ୍ଷିଣ ତାକ ଭସର କିତ ବଲନ ଦେବାର। ମା ମାଣିସ ତାକ ଛତର ଗୁଟେ ରଖିତ ବଲନ ଦେବାର। ତାଙ୍କ ପରିବାରକେ ସୁଖ ଶାନ୍ତିରେ ରଖିଥ ବୋଲନ୍ ଦେବା। ଆଗୋ ମାମୁଁ, ହି ମଇତା ଗୁପର ବାଲି, ହି ଗୁପପୁର ଯୁବତୀ। ଯୁବତୀ। ହେ ଗୋ, ହି ରସ ରସ ମନ୍ଦାର, କଥା କେଡ଼େ ସୁନ୍ଦର, ମୋର ନାଁଟା ଅଟେ ବାଣ୍ଡି। ହେ ମଇତା ଗୁପର ବାଲି, ହି ରସ ରସ ମନ୍ଦାର, କଥା କେଡ଼େ ସୁନ୍ଦର, ମୋର ନାଁଟା ଅଟେ ବାଣ୍ଡି। ହି ରସ ରସ ମନ୍ଦାର, କଥା କେଡ଼େ ସୁନ୍ଦର, ମୋର ନାଁଟା ଅଟେ ବାଣ୍ଡି। ମାମୁଁ ଗୋ, ଆର୍ କାଣା ଅଛେ ଜାନିଛ କେଁ? ହି ମଥାରେ ମୋର ରୂପର କିରପିନି, ଫେସନରେ ଫିତା ଝାବେନି। ମଥାରେ ମୋର ରୂପର କିରପିନି, ଫେସନରେ ଫିତା ଝାବେନି। ହି ଫୁଲ ମିଶା ଲତା ମୋର ଗୋଡ଼କେ ଜାନିଥା, ହି ଫର ଫର ଉଡ଼ୁଅଛେ ପନ୍ଥ କାନି। ହି ଯୁବା ଯୌବନ ରସିଗଲେ ଧନ, ବିଲକୁଲ ନାଇଁ ପାରେ ନ ଭୁଲି। ହେ ମୁଇଁ ତ ଗୁବର ବାଲି, ହି ଗୁବପୁର ଯୁବତୀ। ହି ରସ ରସ ମନ୍ଦାର, କଥା କେଡ଼େ ସୁନ୍ଦର, ମୋର ନାଁଟା ଅଟେ ବାଲି। ହି ରସ ରସ ମନ୍ଦାର, କଥା କେଡ଼େ ସୁନ୍ଦର, ମୋର ନାଁଟା ଅଟେ ବାଲି। ମୋର ନାଁ ହେଲା କାଏଁ ବୋଲୁଛେଁ? ଏ ମା, ତମର ନାଁ ଗାଁ ସବୁ ହେଲା। ସତେ ଗୋ ମାମୁଁ? ଏ, ତମକୁ ସତେ ବୋଲ। ଆଗୋ ମାମୁଁ। ମାମୁଁ ଗୋ, ତାହେଲେ ମୋର୍ ନାଁ ହେଲା କେଁ ବୋଲୁଛେଁ? ଏ ମା, ତମର ଯଦି ସବୁ କିଛି ସରଲା, ହଁ। ବୋଲେ ଇହାଦେ ତମକୁ ନିର୍ବନ୍ଧରେ ପଥ ଖୋଲା ଶୁଣାଗଲା। ସତେ ଗୋ ମାମୁଁ। ବୋଲେ ଯେନ୍ ଆଡ଼େ ଯାଇପାର। ସତେ ବୋଲ। ହଁ। ମାମୁଁ ଗୋ, ତାହେଲେ ମତେ କିଛି ବି ନାଇଁ ପଚରା ନା। ବୋଲେ ଇହାଦେ ତମର ଏଲା କଲା କଥା କହ। ସତେ ଗୋ ମାମୁଁ। ହଏ। ନେଲେ ତାହେଲେ ତମର ବାଣ୍ଡି ବୋଲି ବେଣୀ ଅକ୍ଷର କହ, ଯେନ୍ଟା ବି ତମର ଇଚ୍ଛା, ତମର ଇଚ୍ଛା ବୋଇଲେ। ଛୋଟଟାକେ ଧର ତାହେଲେ ଗୋ ମାମୁଁ। ଇ ଛୋଟଟାକେ ଧର। ହଇ ଗୋ। ବଡ଼ଟା ନି କାମ ଦେ? ନାଇଁ ଗୋ ମାମୁଁ। ହଁ। ଆଗୋ ମାମୁଁ, ଶୁଣ ଶୁଣ ସୁଜ୍ଞ ଜନ ଦେଇ କରି ମନ, ଆପଣା ଗଉଡ଼ ଘରେ ହେଲି ମି ଜନମ। କେନ୍ତି, କେନ୍ତି? ମାମୁଁ ଗୋ, ହଁ। ମୁଇଁ ହେଲା ଗଉଡ଼ ଘରର ଝି ଗୋ ମାମୁଁ, ଆର୍ ଗଉଡ଼ ଘରେ ମୁଇଁ ଜନମ ହେଇଛେ ଜାନିଛ। ହଁ, ଆଚ୍ଛା। ଆଗୋ ମାମୁଁ, ହି ଶୁଣ ସୁଜ୍ଞ ଜନ ଦେଇ କରି ମନ, ଶୁଣ ସୁଜ୍ଞ ଜନ ଦେଇ କରି 16 ବରଷେ ମୁଇଁ ବିବାହ ହେଲି। 16 ବରଷେ ମୁଇଁ ବିବାହ ହେଲି। 6 ବର୍ଷେ ମାମୁଁ ସନ୍ତାନ କଲି। ଯଶା ପୁଷା ବୋଲି କରି ଦୁଇ ସନ୍ତାନ। ବୁଝାଇ କହୁଛି ମାମୁଁ ଶୁଣ ଗୋ ମୋହର। ଦୁଇ ମୋର ପୁତ୍ର ଅଛି ଶୁଣ ମାମୁଁ ମୋର। ମାମୁଁ ଗୋ, ଆର୍ କାଣା ଅଛେ ଜାନିଛ ଗୋ ମାମୁଁ? ଆଗୋ 9 ବର୍ଷେ ମୁଇଁ ରାଣ୍ଡ ହେଲି। ପତି ସଂକର୍ଷଣ ମୋର ଥିଲା ମାମୁଁ। ହରିବଂଶ ପୁରାଣରେ ଅଛି ପ୍ରମାଣ। ଅବିଶ୍ୱାସ ହେଲେ ଯାଇ ଦେଖ ମୋର। ଅବିଶ୍ୱାସ ହେଲେ ମାମୁଁ ଯାଇ ଦେଖ ମୋର। ମାମୁଁ ଗୋ। ହଁ। ମାମୁଁ ଗୋ। ଆଜ୍ଞା, ଜଣେ ରେଡି ନି ହେଲେ କେନ୍ତା ହିସାବେ ଆଇବେ କହ? ତୋର ଆର୍ କୁଆଡ଼େ ରେ? ମାମୁଁ ଗୋ, ଯଦି ଇନେ ରାଧାକେ ଦେଖବେ, ତାହେଲେ ବାଣୀ ଆର୍ କାଏଁ ଯେ ବାହାର କରୁଛନ୍ ତାଲି? ନାଇଁ କେଁ? ଆଗୋ ମାମୁଁ, ତାହେଲେ ଇଟା ମାମୁଁ ଗୋ, 16 ବର୍ଷରେ ମୁଇଁ ବିହା ହେଇଥିଲି ଗୋ ମାମୁଁ। ଆଚ୍ଛା। ଆର୍ କାଣା ଅଛି ଜାନିଛ କେଁ? କାଣା ଅଛି? ମାମୁଁ ଗୋ, 6 ବର୍ଷ ମୋର୍ ଦୁଇଟା ପୁତ୍ର ଥିଲା ଗୋ ମାମୁଁ। ସେ ପୁତ୍ର କିଏ କିଏ? ଯୋଷା ପୁଷା ବୋଲିକରି ମୋର୍ ଦୁଇଟା ପୁତ୍ର ଗୋ ମାମୁଁ। କିଏ କିଏ? ଯୋଷା ପୁଷା ବୋଲିକରି ମୋର୍ ଦୁଇଟା ନନ୍ଦନ। ମାମୁଁ ଗୋ, ଆର୍ 9 ବର୍ଷ ମୁଇଁ ରାଣ୍ଡ ହେଇଥିଲି ଗୋ ମାମୁଁ। ଆଚ୍ଛା। ମୋର୍ ପତି ନାଁ ହେଲା ସଂକର୍ଷଣ ବସନ ଗୋ ମାମୁଁ। ହଁ। ଆର୍ ହରିବଂଶ ପୁରାଣରେ ଅଛି। ଅଛି, ଅଛି। ମାମୁଁ ଗୋ, ତାହେଲେ ଇଟା ହେଲା କାଁ ବୋଲୁଛେଁ? ଏ ମା, ହେଲା ବୋଲେ କାମ କର। କାଣା ଗୋ? ହେ, ତମର ବହୁକେ ଘାଏ ଡାକ। ସତେ ଗୋ ମାମୁଁ। ଧାନ ଘଷିରି ଟାଇମ ହଉଛେ ଦୁସରି ଗୋ ମାମୁଁ। ସମୟ କାହାକୁ ଅପେକ୍ଷା କରେ ନାଇଁ। ନାଇଁ। ତାହେଲେ ଆମକୁ ଯିବାକେ ପଡବା ନାଇଁ କେଁ? ମାମୁଁ ଗୋ। ତମର ବହୁକେ ଡାକି କରି ଯିବ। ଏ ହୋଏ ଗୋ ମାମୁଁ ଢୁଲିଆ ପିଲା। ହିଗେଲେଇ ବହୁ ମୋର୍ କେନାରେ ଗଲା। ହଇ ଗୋ ମାମୁଁ ଢୁଲିଆ ପିଲା, ଗେଲେ ବହୁ ମୋର୍ କେନାରେ ଗଲା। ହଇ ଗୋ ମାମୁଁ ଢୁଲିଆ ପିଲା, ଗେଲେ ବହୁ ମୋର୍ କେନାରେ ଗଲା। ଗେଲେଇ ବହୁ ମୋର କେନ୍ ଆଡ଼େ ଗଲା। ହଏ। ସତେ କାଁ? ଏ କୁମ୍ପ ତଲେ ଧମନା ସାପ। ହଁ, ହଁ। ଏ ଧମନା ସାପର ମୁଡ଼ି ଚାପଟା। ସତେ। ଏ ଧୂପ ଖୋଲା ଦେଲେ କହଁରୁ ତିତା। ହଁ। ଏ କେ ଡୁକ୍ ଡୁକ୍ ଦେଖସୁ ମତେ। ହଏ। ଏ ପିଲା ମନି ଲାଗବା ତତେ। ହଁ। ଏ ସୁରୁ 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 ଚାହିଁମି। ସତେ। ଏ ଦେଖବା ଲୋକର କେ ଚାହାନି। ହଁ, ଚାଲ, ଚାଲ। ଏ ଉପାସନିଆ ବୁ ଗନି ଗନି। ହଏ। ଏ ପେଣ୍ଟି ବୁ ଛାନି ଛାନି। ହଁ। ଏ ବେଲେ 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 ରେ ବିଲା ଡାଲ ଶାଗ ଖାଇ ବିଗିଡ଼ି ଗଲା। ହଁ। ଏ ବେଲ ତରା ତରା ଗଲା ରେ ଭାଲୁ ଖସ୍ ଖସ୍। ହଁ। ଏ ମାରେ ଦେଖି କରି ଗୋ ମୁଇଁ ହେଇଗନି ଉଠ। ସତେ। ମାମୁଁ ଗୋ, ତାହେଲେ ଯିମା ନ ଗୋ ପିଲା। ହି ଫେରି ଆସ ରେ ମନୁଆ ବହୁଟା। ହି ରୂପାଇ ଝୁପାଇ ପାଖୁଡ଼ା ମୋଟା, ପାଖୁଡ଼ା ମୋଟା। ଆଚ୍ଛା, ରୂପାଇ ଝୁପାଇ ପାଖୁଡ଼ା ମୋଟା। ହି ଭୁଷୁଡ଼ି ଗଲା କି ମନୁ ତୋହରି। ଆଚ୍ଛା, ଭୁଷୁଡ଼ି ଗଲା କି ମନୁ ତୋହରି। ଛୁଚା କଥା କେତି କରୁଛୁ ଡେରି ମା ଗଟି ଆସିଲାଣି ନିଦ। ହି ଗଡ଼ି ଯିବା ବେଲ ହେବୁ କଲ ବଲ ଭାଉଜ ମୋର ଭାଉଜ। ସତ ରାଜ୍ୟ ବନରେ।